ତ ଆଜି ମୁଇଁ ଯେନ୍ ଆଜ୍ଞାକର୍ ଘରକେ ଯାଉଛେ, ସେମାନେ ସମ୍ବଲପୁରୀ ଥାନ କପଡ଼ା ବୁନକର ଆଉନ୍, ଆଉ ସେମାନେ ନିଜେ ସମ୍ବଲପୁରୀ ପେଚୱାର୍କ ଶାଢ଼ୀ ଷ୍ଟିଚିଂ କରାସନ୍। ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆପଣମାନେ ଏଛନୁ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରିନଉନ୍। ଆପଣମାନଙ୍କର ବହୁତ କମେଣ୍ଟ ଥିଲା, ଡିମାଣ୍ଡ ଥିଲା କି ଡାଇରେକ୍ଟ ବୁନକର ଆଜ୍ଞାକର ଭିଡିଓ ବନଉନ୍। ତ ଆଜି ମୁଇଁ ଏକ୍ସପ୍ଲୋର କରବାର୍ ଲାଗି ଆସିଛେଁ ବରପାଲି। ଆର୍ ଇହାଦେ ମୁଇଁ କେନ୍ ଠାନେ ଅଛେଁ ଆପଣମାନେ ଦେଖୁନ୍, ମୁଇଁ ବରଗଡ଼ ବାଟୁ ଆସିଛେଁ। ଆର୍ ଇ ରୋଡଟା ସିଧା ଯାଇଛେ ବଲାଙ୍ଗୀରକେ। ତ ଦେଖୁନ୍, ଠିକ୍ ଇ ରୋଡ ସାଇଡରୁ ଯିବାର୍ ଲାଗି ଗୁଟେ ରାସ୍ତାଟେ ଅଛେ। ଇନେ ମାନେ ଦେଖୁନ୍, ମାନେ ଲାଗିଛେ, ଏଟା ଦେଖୁନ୍ କାଣା ଲେଖା ହେଇଛେ, we two ମା ସମଲେଶ୍ୱରୀ +2 ସାଇନ୍ସ କଲେଜ, ମହଦା। ପୁରା ଇ ବାଟେ ବାଟେ ଆପଣମାନକୁ ଯିବାର ଅଛେ। ଆର୍ ଇନର୍ ମେନ୍ ଲ୍ୟାଣ୍ଡମାର୍କ ଦେଖୁନ୍, ମୁଇଁ ଯେନ୍ ଠାନେ ଠିଆ ହେଇଥିଲି ସେନେ ହେନ୍ତା ଲ୍ୟାଣ୍ଡମାର୍କ ତ କିଛି ନାଇଁନ। ହେ ଛକ୍ ନୁ ଆପଣମାନେ ପାଖାପାଖି 100 ମିଟର ଆଇବେ ତ ରୋଡ ସାଇଡରେ ଆପଣମାନେ ଗୁଟେ ଢାବା ଦେଖିପାରବେ। ଆପଣମାନେ ଦେଖୁନ୍, ଲେଖା ହେଇଛେ ଇନେ ଯୋଡ଼ାମୁଡ଼ା ଢାବା। ଦେଖୁନ୍, ଯୋଡ଼ାମୁଡ଼ା ଢାବା। ତ ମୁଇଁ ପୁରା ବାଟେ ବାଟେ ସେ ଆଜ୍ଞାକର ଘରକେ ଯାଉଛେଁ, ବୁନକର ଆଜ୍ଞାକର ଘରକେ। ଆପଣମାନକୁ ପୁରା କଲେକ୍ସନ ଦେଖାମି, ପାଟ ଘାଟ ଦେଖାମି। ତ ଇ ବାଟେ ଆଇଲା ବେଲେ ଆପଣମାନେ ଦେଖିବେ ଇନେ ଗୁଟେ ଛକଟେ ଅଛେ, ଆର୍ ସିଧା ଆପଣଙ୍କୁ ଯିବାର ନାଇଁନ, ଇ ରାଇଟ୍ ସାଇଡ୍ ଯିବାର ଅଛେ। ଦେଖୁନ୍, ସେନେ ଗୁଟେ ବ୍ୟାନରଟେ ଲାଗିଛେ, ସେନେ କାଣା ଲେଖା ହେଇଛେ ମୁଇଁ ଆପଣଙ୍କୁ ଦେଖଉଛେଁ। ବର୍ଲା ବାହାଲ। ତ ବର୍ତ୍ତମାନ ମୁଇଁ ସେ ଗାଁକେ ପହଞ୍ଚି ଯାଇଛେଁ ଆର୍ ସେ ଆଜ୍ଞାକର ଘର ସାମନାରେ ହିଁ ଅଛେଁ। ଦେଖୁନ୍, ବାଟେ ନେ ଠିଆ ହେଇଛନ୍। ଦେଖୁନ୍ ଆଜ୍ଞା, ଜୁହାର। ତ ଆପଣମାନେ ତାଙ୍କର ଘରକେ ପୁରା ଭଲସେ ଦେଖୁନ୍। ତ ଯୋଉ ଆମେ ଦେଖମା ତାଙ୍କର କେନ୍ ହିସାବେ ବୁନାବୁନି ଚାଲିଛେ, ସବୁ କିଛି ଦେଖମା। ତ ଆସୁନ୍ ଦେଖମା। ତ ଆଜ୍ଞା, ଇନେ କାଣା କାଣା ସିଷ୍ଟମ ଟିକେ ବତାବେ ତ। ଆଚ୍ଛା, ଆଚ୍ଛା, ଇଟା ଆପଣଙ୍କର ମଙ୍ଗା ଏ ନି? ଇଟା ଥାନ କପଡ଼ା ଉପରେ ବୁନା ଚାଲିଛେ? ବୁନା ଚାଲିଛେ। ଆଚ୍ଛା, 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 ଦେଖୁନ୍, ଇଟା କେନ୍ ଡିଜାଇନ ଉପରେ ବୁନା ଚାଲିଛେ, ଆପଣମାନେ ଦେଖିପାରୁଛନ୍। ତାର ବାଦେ ଦେଖୁନ୍, ଇଟା ଗୁଟେ ଡିଜାଇନ ରେଡି କରୁଛେ ନି? ଡିଜାଇନ ଅଛେ, ମୁହାଁରେ ଲାଗିଛେ। ଆଚ୍ଛା, ଆଚ୍ଛା, ଇଟା ସବୁ କାମ ମାନେ ଚାଲିଛେ ନି? କାମ ଚାଲିଛେ। ଆର୍ ଇଟା ଦେଖୁନ୍, ବହେନ ଘରେ ଗୁଟେ ଡିଜାଇନଟେ ରେଡି କରୁଛନ୍, କେନ୍ତା ହିସାବେ ବାନ୍ଧ ଦିଆ ହଉଛେ, ଆପଣମାନେ ଦେଖିପାରୁଛନ୍। ତ ଉପରକେ ଯିମା, ଦେଖମା ଆପଣଙ୍କର ସେଟଅପ୍। ତ ଚାଲୁନ୍ ଆଜ୍ଞାକର ସାଙ୍ଗେ ଭଲ ଭାବେ ପରିଚୟ ହେମା। ଆଜ୍ଞା ଜୁହାର। ତ ସବୁଥିରୁ ପହିଲା ଆଜ୍ଞାକୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ଆଜ୍ଞା, ସବୁଥିରୁ ପହିଲା ଆପଣଙ୍କର ମାନେ ପରିଚୟ ଦେଇଦେବେ, ନାଁ, ଗାଁ, ମୋବାଇଲ ନମ୍ବର, ଆଡ୍ରେସ ସବୁ କିଛି। ମୋର୍ ନାଁ ହଉଛେ ଠାକୁର ମେହେର। ଆଜ୍ଞା। ଗାଁ ହଉଛେ ବଲ୍ଲାବାହାଲ ଉପରପଡ଼ା। ଆଜ୍ଞା। ଆର୍ ଆପଣଙ୍କୁ ଆମର ଅଡିଏନ୍ସ କଣ୍ଟାକ୍ଟ କରବାର୍ ଲାଗି ହ୍ୱାଟ୍ସଆପ୍ ନମ୍ବର କି କଲିଂ ନମ୍ବର କେନ୍ଟା ଅଛି ଦେବେ? ନମ୍ବର ହଉଛେ 6370455855। ବେଲେ ଇଟା ହ୍ୱାଟ୍ସଆପ୍ କଲିଂ ଦୁଇଟା ଗୁଟେ? Call number. ଦୁଇଟା ଗୁଟେ ନି? ଆଚ୍ଛା, ଆପଣଙ୍କର ଇନେ ଖାସ୍ କାଣା ତିଆରି କାଣା ହଉଛେ? ହଁ, ପେଚ ଶାଢ଼ୀ ଅଛେ, ତାପରେ ଥାନ କପଡ଼ା ଇଟା ଅଛେ। ଇଟା ଆପଣଙ୍କର ନିଜର ବୁନଲାଟା ଏ ବୋଲ। ଆଚ୍ଛା, ଆଉ କାଣା ମିଲିଯିବା ଆମକୁ? ଶାଢ଼ୀ ବି ବାହାରବା। ଇ କାଁ ବୋଇଲେ? ଶାଢ଼ୀ। ଶାଢ଼ୀ ମାନେ ବି ମିଲବା ନାଇଁ? ଶାଢ଼ୀ ବି ବାହାରବା। ଆଚ୍ଛା, ଆଉ? ତାପରେ ଗାଉନ ମାନେ ବି ବାହାରବା। କୁର୍ତ୍ତି ମାନେ ନାଇଁ? କୁର୍ତ୍ତି ବି ବାହାରବା। ଆଉ ସାର୍ଟ ସୁଟା ମାନେ? ସାର୍ଟ ନାଇଁ। ଆଚ୍ଛା, ବେଲେ ଏତ୍କି ନାଇଁ? ଏତ୍କି। ତ ଆପଣଙ୍କର ଥାନ କପଡ଼ାର ଷ୍ଟାର୍ଟିଂ ପ୍ରାଇସ୍ କେତେ ଅଛି? ଥାନ 240ରୁ ଅଛେ 750। ଆର୍ ପେଚୱାର୍କ ଶାଢ଼ୀ? ପେଚୱାର୍କ ଶାଢ଼ୀ 1800ରୁ ଅଛେ 2700। ଆଚ୍ଛା, ଆଚ୍ଛା। ତ ଆମକୁ ଇନେ ଖାଲି ଅଫଲାଇନ ମିଲବା କି ଅନଲାଇନ ବି ମିଲବା? ନା, ଦୁଇଟା, ଅଫଲାଇନ ଗଲେ ଚଲବା, ଅନଲାଇନ ବି ଚଲବା। ମିଲବା ନାଇଁ? ତ ଆଜ୍ଞା, ଆମେ ଷ୍ଟାର୍ଟ କେନୁ କରମା? ପେଚୱାର୍କ ଶାଢ଼ୀ କି ଥାନ କପଡ଼ା? ପେଚୱାର୍କ ଶାଢ଼ୀ ନୁ ନାଇଁ? ଆର୍ ଇଟା ଆପଣଙ୍କର ଷ୍ଟାର୍ଟିଂ ପ୍ରାଇସ୍ କେତେ ଅଛି? ଇଟା 1800 ଅଛି। 1800। ବ୍ଲାଉଜ ପିସ୍ ଆଏବା ତ? ଆଏବା, ଆଏବା। ବ୍ଲାଉଜ ପିସ୍ ଆସିଯିବା ନାଇଁ? ଦେଖୁନ୍, କେନ୍ ହିସାବେ କାମ ହେଇଛେ ଆପଣମାନେ ଦେଖୁନ୍, ଆଜ୍ଞାକର ନିଜର ଷ୍ଟିଚିଂ କରାଲା ପେଚୱାର୍କ ଶାଢ଼ୀ ଏ। ଆପଣମାନେ ଡିମାଣ୍ଡ କରୁଥିଲେ କି ଡାଇରେକ୍ଟ, ମାନେ କାଁ ବୋଲସନ୍ ସେଟା ଆଜ୍ଞା? ମାନେ ଯେନେ ହୋଲସେଲିଂ ହେସି ବନ୍ସି ହେନୁ ଦେଖାବାର୍ ଲାଗି ନାଇଁ? ତ ଆଜି ଆପଣଙ୍କୁ ସବୁ ଡିମାଣ୍ଡ ପୁରି ହେଇଗଲା। ତ ବାକି କଲେକ୍ସନ ଆମେ ଦେଖମା, ସବୁଥି ବ୍ଲାଉଜ ପିସ୍ ଆଏବା ତ? ସବୁଥି ବ୍ଲାଉଜ ପିସ୍। ଠିକ୍ ହେ। ତ ଆଜ୍ଞା, ଏତ୍କିରେ ନାଇଁ ଖୁଲୁନ୍, ଅଯଥା ହଇରାଣ ହେଇଯିବେ କି ଦେଖେଇ ପାରବେ? ଚଲବା ତ? ଦେଖୁନ୍, କଲେକ୍ସନ ଦେଖୁନ୍, ଇଟା କେତେ ଆଏବା? ଇଟା 1800। ଇଟା ବି 1800, ମାତ୍ର 1800 ଟଙ୍କାରେ ପେଚୱାର୍କ ଶାଢ଼ୀ ଦେଖୁନ୍। ଦେଖୁନ୍, ଆରେ ବାହ, ବହୁତ ସୁନ୍ଦର କାମ ହେଇଛେ। ବ୍ଲାଉଜ ପିସ୍ ଅଛେ ନାଇଁ? ଆରେ ଦେଖୁନ୍, ପଶାପାଲି ୱାର୍କ ହେଇଛେ। ଦେଖୁନ୍, ଆପଣମାନେ ଡାଇରେକ୍ଟ ଇଟା ମାନେ ଆପଣମାନେ ବୁନକର ଘରୁ କଲେକ୍ସନ ଦେଖୁଛନ୍। ଦେଖୁନ୍, ଆର୍ ଇଟା ଆଜ୍ଞାକର ନିଜର ଷ୍ଟିଚିଂ କରାଲାଟା ଏ। ଇତାର ରେଞ୍ଜ ରଖିଛନ୍? ଏଟା 1900 ଅଛେ। ମାତ୍ର 1900। ଆଜ୍ଞା, ବେପାରୀ ମାନେ ଆପଣଙ୍କୁ ନେଇ ପାରବେ ତ? ହଁ, ବେପାରୀ। ବିଜନେସ୍ କରି ପାରମା? ହଁ, ଆରାମ। ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ଏ ରେ ବାହ, ଏଥି ବ୍ଲାଉଜ ପିସ୍ ଅଛେ। ସବୁଥି ବ୍ଲାଉଜ ପିସ୍ ଆଇବା ନି? ଦେଖୁନ୍, ଇ କଲେକ୍ସନ। ହଁ। ଇଟା କେତେ ରଖିଛନ୍ ରେଟ୍? ଏଟା 2200। ମାତ୍ର 2200 ରେଞ୍ଜ ରଖିଛନ୍। ଆଜି ଆମେ ପେଚୱାର୍କ ଶାଢ଼ୀ ଦେଖଲା ପରେ ଆଜ୍ଞାକର ନିଜର ବୁନଲାଟା ଥାନ କପଡ଼ା ହେଟା ବି ଦେଖମା। ଆରେ ବାହ, ଦେଖୁନ୍ କେତେ ସୁନ୍ଦର ପଶାପାଲି ୱାର୍କ ହେଇଛେ। ଏଟା 1900। ଇଟା ବି 1900? ଏଟା ବି 1900। ବହୁତ ବଢ଼ିଆ। ଆଜ୍ଞା, ଲମ୍ବା ପୁରାପୁରି ଆଏବା ତ? ଲମ୍ବା ପଡ୍‌ତା 12.5। ପୁରା 12 ହାତ? ହଁ, 12। 12 ହାତ, ନାଇଁ? ଦେଖୁନ୍, ଆର୍ ଗୁଟେ ପଶାପାଲି ୱାର୍କ ଦେଖୁନ୍, କେତେ ସୁନ୍ଦର କାମ କରିଛନ୍। ଇଟା ଷ୍ଟିଚିଂ ଆମେ କ୍ୱାଲିଟି ଦେଖମା, କେନ୍ତା ହେଇଛେ। ଦେଖୁନ୍, ପୁରାପୁରି ଫାଇନ୍ କାମ କରା ହେଇଛେ। ଆର୍ କେତେ ବୋଇଲେ? 2700 ଆଏବା। ଇଟା 2700 ଆଏବା। ଠିକ୍, ଆମେ ଦେଖମା ଆର୍ ନୂଆ ନୂଆ କଲେକ୍ସନ। ଆଜ୍ଞାକର ନିଜର କଲେକ୍ସନ ହେ, ଆପଣମାନେ ବିଜନେସ୍ କରବାକେ ଚାହୁଁଛନ୍ ତ ଡାଇରେକ୍ଟ କଣ୍ଟାକ୍ଟ କରୁନ୍। ବାଟଘାଟ ଆପଣଙ୍କୁ ସବୁ କିଛି ଦେଖା ହେଇ ସାରିଛେ। 1900। 1900 ଆଜ୍ଞା? ଆଜ୍ଞା, ଇଟା 1900 ହେ? 1900। ଆରେ ବାପରେ, ମାନେ ଶୁନଲେ ଦେଖଲେ ବିଶ୍ୱାସ ନାଇଁ ହେବାର। ଦେଖମା ଆଉ କଲେକ୍ସନ। ଆଜ୍ଞା, ଆପଣଙ୍କର ଇଟା ଖାଲି ଦେଖାବାର ଲାଗି ଆଜି ଏତ୍କି ଦେଖଉଛନ୍ କି ଆଉ ବି ଅଛେ? ନା, ଆଉ ବି ଅଛେ। ଆଚ୍ଛା, ଇଟା ଖାଲି ସୋଚ୍ ଏତ୍କି ଦେଖାବାର ଲାଗି, ନାଇଁ? ଦେଖାବାର ଲାଗି। ଆଚ୍ଛା, ଆଚ୍ଛା, ଦେଖୁନ୍, ଇଟା କେତେ ସୁନ୍ଦର କାମ ହେଇଛେ। ଇଟା କେତେ ପଡବା? ଏଟା 2200। 2200। ଓ ଭାଇ ସାହବ, ବିଶ୍ୱାସ ନାଇଁ ହେବାର, ଆଜି ଏତ୍କି କମ୍ ଦାମରେ କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍ ଭେରାଇଟି ମାନେ, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ଆଡ୍ରେସ ବି ଦିଆ ହେଇଛେ ଆର୍ ମୋବାଇଲ ନମ୍ବର ବି ଦିଆ ହେଇଛେ। ଏଟା 2400। 2400 ଟଙ୍କା। ଦେଖୁନ୍ ଆଜ୍ଞା, ଇତାର କଲର କିଛି ଅସୁବିଧା ହେବା କି କେନ୍ତା? ନା, ନା, ନା। କିଛି ନାଇଁ ହୁଏ ତ? ନା। ଠିକ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ଭାଇ, ଏଟା 2200। ଦେଖୁନ୍, ବ୍ଲାଉଜ ପିସ୍ ଅଛେ। ଆର୍ ଇତାର ପ୍ରାଇସ୍ ଆଜ୍ଞା ରଖିଛନ୍ 2200। ମାତ୍ର 2200। ଓ ଭାଇ, ମୋର୍ କାଣା କହେମି, ଏତ୍କି ଖୁସ୍ ଲାଗୁଛେ ଆଜି କଲେକ୍ସନ ଦେଖବାର୍ ଲାଗି, ଭିଡିଓ ବନାବାର୍ ଲାଗି। ଦେଖୁନ୍, ଇ କଲେକ୍ସନ, ଆପଣମାନକୁ ଇ କଲେକ୍ସନ ବି ଦେଖାମି। ଇ ଶାଢ଼ୀକେ ଖୁଲବାର୍ ଲାଗି ଦୁଇ ଲୋକ୍ ଦରକାର, ଆଉ ଟିକେ ଖୁଲବାକେ ମେହନତ ବି, ହେଥିର୍ ଲାଗି ଟିକେ ଟିକେ ଆପଣଙ୍କୁ ଦେଖା ହଉଛେ। 1900। 1900 ଟଙ୍କା। ଦେଖୁନ୍, ଖାଲି 1900 ଟଙ୍କା। ଆଉ ଦେଖୁନ୍, ଆର୍ ଗୁଟେ କଲେକ୍ସନ। ତ ଆପଣମାନକୁ ମାନେ କିଛି ସାମ୍ପଲ ହିସାବେ କଲେକ୍ସନ ମାନେ ଦେଖା ହଉଛେ, ଆପଣମାନେ ଅଧିକା ପାଇବାକେ ଚାହୁଁଛନ୍ ତ ଆଜ୍ଞାକୁ କଣ୍ଟାକ୍ଟ କରବେ। ଇଟା ରେଞ୍ଜ ରଖିଛନ୍? ଏଟା 2300। 2300। ଦେଖୁନ୍, ହେ ଏତ୍କି ଆଜି ଅଛେ, ଆମେ ଦେଖମୁ। ଆର୍ ଯଦି ଅଧିକା ପାଇବାକେ ଚାହୁଁଛନ୍ ତ ଆଜ୍ଞାକୁ ଆପଣମାନେ କଣ୍ଟାକ୍ଟ କରବେ। ଦେଖୁନ୍, ଇ କଲେକ୍ସନ। ଏଟା ବି 2300। ଏଟା 2300 ଆଜ୍ଞା। ଆରେ ଭାଇ, ମାଡ଼ ହେଇଯିବା। ଦେଖୁନ୍ କଲେକ୍ସନ ମାନେ ଦେଖୁନ୍, ଏତ୍କି କମ୍ ଦାମରେ ଇଟା ମୁଇଁ ପହେଲା ଥର ଦେଖୁଛେ। ଏଟା ବି 2700। ଇଟା 2700। କାମ ଏଥି ଜବରଦସ୍ତ ହେଇଛେ। ଦେଖୁନ୍ କଲେକ୍ସନ ଭେରାଇଟି ମାନେ ସବୁଥି ବ୍ଲାଉଜ ପିସ୍ ଆଏବା ଆର୍ ଲମ୍ବା ପୁରାପୁରି ସବୁ ପରଫେକ୍ଟ ଆଏବା। ଦେଖୁନ୍, ଇତାର କାମ ଦେଖୁନ୍, ଇଟା 1900। 1900। ମାତ୍ର 1900 ଟଙ୍କା। ଆର୍ ଦେଖମା କାଣା ଭେରାଇଟି ଆଜ୍ଞା ଘରେ, ମାନେ ଡିଜାଇନ କରିଛନ୍, ଦେଖମା। ଦେଖୁନ୍। 1900। ଇଟା ବି 1900। ଓ ଭାଇ ଦେଖୁନ୍, ମାତ୍ର 1900 ଟଙ୍କା କଲେକ୍ସନ। ଆର୍ ଦେଖୁନ୍, କଲେକ୍ସନ ଦେଖୁନ୍। 1900ର ବହୁତ ଭେରାଇଟି। 1900 ଟଙ୍କାର ବହୁତ ଆଇବା ନାଇଁ? ଇଟା ବି 1900। ଇଟା ବି 1900 ଆଏ। କଲରର ଭାରି। ଓ ଭାଇ ଦେଖୁନ୍, ମୁଇଁ 2400 ନୁ କମ୍ କାହିଁ ଦେଖି ନାଇଥିଲି। ଇଟା ମୁଇଁ ପହେଲା ଦେଖୁଛେଁ। ଦେଖୁନ୍, ଇଟା ବି 1900ରେ ଆସବା। ଦେଖୁନ୍, କଲର ମାନେ ଦେଖୁନ୍, ଆର୍ ଭେରାଇଟି ମାନେ ଦେଖୁନ୍। ଇଟା ବି 1900। ମିଲିଯିବା ନାଇଁ? ଦେଖୁନ୍, ତ ଆମକୁ ଇଟା ବି ଲଗେଇଦେବି 1900। ଦେଖୁନ୍, 1900 ଟଙ୍କାରେ ପେଚୱାର୍କ ଶାଢ଼ୀ, ଆଜ୍ଞାକର ନିଜର ଷ୍ଟିଚିଂ କରାଲାଟା। ଦେଖୁନ୍, ଆର୍ ଗୁଟେ କଲେକ୍ସନ। 1900, 1900। ଓ ଭାଇ, ଦେଖୁନ୍ ଆଜ୍ଞା, ପାଖାପାଖି ଆପଣ ଇଟା କେତେ କମ୍ କରି କହୁଛନ୍, ଇଟା ମାର୍କେଟରେ କେତେ ଅଧିକାରେ ବିକ୍ରି ହଉଛେ? ଇଟା? ହଁ। ଇଟା ବାହାରେ କିନଲେ 2400, 2700 ପଡ଼ବା। ଆରେ ବାପ ରେ ବାପ, 2400, 2700। 2700 ପଡ଼ବା। 2700 ବେଲେ କେତେ ହେଲାନ ଆଜ୍ଞା? 1800ରୁ 1900, 2700 ବେଲେ ହିସାବ କରଲେ ଲାଗେ ପୁରା। ଦେଖୁନ୍। ଇଟା ବି 1900 ନାଇଁ? ଦେଖୁନ୍, ତ ଇଟା ଦେଖୁନ୍, ଲାଷ୍ଟ ପିସ୍ ରହେଲା, ପେଚୱାର୍କ ଶାଢ଼ୀ ଆଜି ଦେଖାବାର୍ ଲାଗି। ଇଟା ବି 1900 ପଡ଼ବା। ତ ଇତାର ପରେ ଇହାଦେ ଆମେ ଥାନ କପଡ଼ା ଦେଖମା। ଆଜ୍ଞା, ଆପଣଙ୍କର ଯେନ୍ ଶାଢ଼ୀ ଅଛେ, ସେତାର ଦାମ କେତେରୁ କେତେ ଭିତରେ ଆସବା? ଶାଢ଼ୀ ଅଛେ ଆମର 1000ରୁ 7500। ସେଟା ବି ଆପଣଙ୍କର ନିଜର ବୁନଲାଟା? ସେଟା ବି ନିଜର ବୁନଲା। ଆଚ୍ଛା, ଠିକ୍। ତ ଦେଖୁନ୍, ଆଜ୍ଞାକର ନିଜର ବୁନଲା ଥାନ କପଡ଼ା ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆଚ୍ଛା ଆଜ୍ଞା, ଏଟା ମାର୍କେଟରେ କେତେ ଟଙ୍କାରେ ବିକ୍ରି ହେଇଯାଉଛେ? ହଉଛେ 800 ଟଙ୍କା ମାର୍କେଟରେ ହଉଛେ। ମାର୍କେଟରେ 800 ଟଙ୍କା ପାଖାପାଖି ବିକ୍ରି ହେଇଯାଉଛେ। ଆମର ଏନୁ 650। ଆଜ୍ଞା, 650? 650। ପକ୍କା ଏ ତ? ପକ୍କା। ଆପଣଙ୍କର ନିଜର ବୁନଲାଟା 650। ଭାଇ, ଦେଖୁନ୍, ଆର୍ ଗୁଟେ କଲେକ୍ସନ ଦେଖୁନ୍, ସ୍ୱସ୍ତିକ ଡିଜାଇନ। ଇ ଡିଜାଇନ ବି ଆପଣମାନେ ମାର୍କେଟରେ ଦେଖିଥିବେ। ଟଙ୍କା ହଉଛେ 300, ଆମର ଇନୁ 250। ମାର୍କେଟରେ 300, ଆର୍ ଆପଣଙ୍କର ନେ 250। ଦେଖୁନ୍, କେତେ ଫରକ ଆସୁଛେ। ଦେଖୁନ୍, ଆଜ୍ଞାଙ୍କର ନିଜର ବୁନଲାଟା ଏ। ଆର୍ ଗୁଟେ ଦେଖୁନ୍, ଇଟା ବି ସ୍ୱସ୍ତିକ ଡିଜାଇନ ଅଛେ। ଇଟା ବି 250 ନାଇଁ? ଦେଖୁନ୍, ଆର୍ ଗୁଟେ ଇ ଡିଜାଇନ ତ ଆପଣମାନେ ସବୁଠାନେ ଦେଖିଥିବେ, ଦାମ ମାନେ ବି ଜାଣିଥିବେ, ଆର୍ ମୁଇଁ କାଣା କମ୍ପେୟାର କରମି। ଆଜ୍ଞା, ଆମକୁ କିଲୋ ହିସାବେ କହେବେ କେତେ ପଡ଼ବା ଇଟା? ଇଟା ଯେନ୍ ଦେଖୁଛନ୍। ଅଛି ଆମର 260। 260 ଆଜ୍ଞା? ମାତ୍ର। 260 ପର ମିଟର କି ଗୁଟା ଥାନ ଆଜ୍ଞା? ନା, ପର ମିଟର 260। ପର ମିଟର 260। ଇଟା କେତେ ମିଟର ସବୁ ଆଏବା? ଇଟା 10 ମିଟର ରେ। 10 ମିଟର। ଆଚ୍ଛା, ଠିକ୍। ଆର୍ ଗୁଟେ ଇଟା ଭାଇ। 12.5 ମିଟର। ଆଜ୍ଞା, ଇଟା ମୁଇଁ ଦେଖିଛେ, ଇ ଡିଜାଇନ ପୁରାପୁରି ଦେଖିଛେ, ବାକି ଦାମ ମତେ ବାହାରେ କିନଲା 850 ପଡୁଛେ, ଆମର ଇନୁ 750 ପଡୁଛେ। ଓ ଭାଇ, ଦେଖୁନ୍, କଲେକ୍ସନ ଦେଖୁନ୍, ମୁଇଁ ତାର ଦାମ ଖାଲି ମୋର ସୋର ନାଇଁ ଥିଲା, ବାକି ଡିଜାଇନ ମାର୍କେଟ ଦେଖିଥିଲି। ଆପଣ କେତେ କହିଲେ? ଏଟା 750, ମାର୍କେଟରେ 850 ହଉଛି। ଇଟା 750 ତ? ହଁ। 3D pattern ନାଇଁ? ଆର୍ ଦେଖୁନ୍, 3D pattern. ଇଟା ବି 3D pattern ଦେଖୁନ୍। ଇଟା କେତେ ପଡ଼ିଯିବା? ଇଟା ବି 750। 750 ଟଙ୍କା। ଦେଖୁନ୍, ଆଜ୍ଞାଙ୍କର ନିଜର ବୁନଲାଟା ଏ। ଆଜ୍ଞା, ଇଟା କେତେ ନମ୍ବର ସୂତାରେ ସବୁ ତିଆରି କରିଛନ୍? 120, 120। ଆର୍ କଲରର କାଣା ଗ୍ୟାରେଣ୍ଟି କିଛି ଅଛି କି? କଲର ନାଇଁ ଯାଏ। ନାଇଁ ଯାଏ ତ? ଆରେ ବାহ, ଦେଖୁନ୍, ଇଟା ଦେଖୁନ୍। ଇଟା ବି ଆପଣଙ୍କର ବୁନଲାଟା ଏ? ନାଇଁ, ଇଟା ନାଇଁ। ଇଟା ଆପଣଙ୍କର ବୁନଲାଟା ନୁହେଁ। ଇଟା କେତେ ପଡ଼ିଯିବା? ଇଟା ମିଟର 220 ଟଙ୍କା ଅଛି। ଆଚ୍ଛା, ସେ ଧଡ଼ି ଫଡ଼ି ମାନକୁ କାମ ହେସି ନି କେଁ? ଆଚ୍ଛା, ସେ କୁର୍ତ୍ତି, ଗାଉନ ମାନେ ପେଚୱାର୍କ ଶାଢ଼ୀ ମାନକୁ କାମ ହେସି ନି କେଁ? ଠିକ୍, ବହୁତ ବଢ଼ିଆ ଇଟା। ଇଟା ଆମର 240ରେ ହେବା। 240 ଟଙ୍କା, ବହୁତ ବଢ଼ିଆ। ଇଟା 250ରେ ହେବା। 250 ଟଙ୍କା। ସବୁ ଡିଜାଇନ ମାନେ, ସବୁ କଲର ମାନେ ଆସିଯିବା। ଆସିଯିବା ନାଇଁ? ଆଚ୍ଛା, ଆଚ୍ଛା। ଆଚ୍ଛା, ଇଟା ବ୍ଲାଉଜ ପିସ୍ ହେ। ଇଟା ବ୍ଲାଉଜ ପିସ୍ କପଡ଼ା ଆଜ୍ଞା? ହଁ, କପଡ଼ା ହେ। ଆରେ ଭାଇ, କିଏ ହେ ତଲକ ନାଇଁ ଦେଖି, ଏତ୍କି ବଡ଼ ବଣ୍ଡଲ ଆଇସି ଇଟା। ହଁ। ଇଟା କେନ୍ ହିସାବେ ମିଲବା ଆମକୁ? ଇଟା ମିଟର ହେବା 230 ଟଙ୍କା। ବ୍ଲାଉଜ ପିସ୍ କପଡ଼ା ପର ମିଟର 230 ଟଙ୍କା। 230 ଟଙ୍କା। ଦେଖୁନ୍, ଇଟା ସୁପାରୀ ଧଡ଼ି ବାଲା। ସବୁ କଲର ବି ଆଏବା। ସବୁ କଲର ଆଏବା ନାଇଁ? କଲର ଆଏବା। ଦେଖୁନ୍, ଇଟା ସାମ୍ପଲ ମାନେ ଦେଖା ହଉଛେ। ବ୍ଲାଉଜ ପିସ୍ କପଡ଼ା ପର ମିଟର 230 ଆଜ୍ଞା। 230 ଟଙ୍କା। ଠିକ୍। ଆର୍ କାଣା ଅଛେ ଆଜ୍ଞା? ସେ ଆଉ ବୋଲୁଥିଲେ ସେ ଗାଉନ ମାନେ ରଖିଛନ୍ ବୋଲୁଥିଲେ? ଗାଉନ ଦେଖୁନ୍। ଗାଉନ ମାନେ। ଇଟା ବି ଆପଣଙ୍କର ନିଜେ ଷ୍ଟିଚିଂ କଲାଟା? ନିଜେ ଷ୍ଟିଚିଂ କଲା। ଇଟା କେତେ ସାଇଜର ଅଛେ? ଇଟା 44। 44 ସାଇଜ ହେ। ଇଟା କେନ୍ ଡିଜାଇନ ଉପରେ ହେଇଛେ ଇଟା? ଇଟା ଆମର ସେ ମଝି କଟ୍ ନି କେଁ? ମଝି କଟ୍ ବାଲା। ଆର୍ ଦେଖୁନ୍, ଏଥି ଅସ୍ତର କପଡ଼ା ବି ଦିଆ ହେଇଛେ, ଅସ୍ତର ଦିଆ ହେଇଛେ। ତାର ନେକ୍‌ର କାମ ଆପଣମାନେ ଦେଖୁନ୍, ହାତର କାମ ଦେଖୁନ୍, ସବୁ କିଛି ହେଇଛେ। କେତେ ଟଙ୍କା ଲଗାବେ ଆଜ୍ଞା? ଇଟା 1500 ଲଗାବେ। ଆଜ୍ଞା, 1500? 1700 ନୁ ଷ୍ଟାର୍ଟିଂ ହେ, ଆଜ୍ଞା କରି 1500 ବତେଇଛନ୍। ଦେଖୁନ୍। ଆର୍ ଦେଖୁନ୍। ଆଚ୍ଛା, ଜାଲା ବାଲା ଧଡ଼ି ଏଥି କାମ ହେଇଛେ। ଦେଖୁନ୍, ଇଟା ବି ଘେର୍ ଆପଣମାନେ ଦେଖୁନ୍, କେତେ ଅଛେ ଦେଖୁନ୍, ଘେର୍ ଦେଖୁନ୍, କେତେ ଅଛେ। ଦେଖି ପାରଲେ, ଇଟା କେତେ ହେବା? ଇଟା 40 ସାଇଜ୍। 40, 40, 40। ଆର୍ ଇଟାର ପ୍ରାଇସଟା ବତାବେ? ଇଟା ଭାଇ 1450। ଆଜ୍ଞା, 1450 ଇଟାର ଦାମ ହେ? 1400। ଆରେ ଭାଇ, ଦେଖୁନ୍, କଲେକ୍ସନ ଦେଖୁନ୍, ଇଟା ବି 1450 ପଡ଼ବା। 40? 42। 42 ସାଇଜ୍, 1450 ପଡ଼ବା। ଦେଖୁନ୍, ଇଟା ଏନ୍ତା କଟ୍ ବାଲା ହେ। ଆର୍ ଦେଖୁନ୍, ଓ ଭାଇ, ବିଜନେସ୍ କରବାକେ ଚାହୁଁଛନ୍ କି ନିଜର ଲାଗି ଘିନବାକେ ଚାହୁଁଛନ୍, ଡାଇରେକ୍ଟ କଣ୍ଟାକ୍ଟ କରୁନ୍, ଡାଇରେକ୍ଟ କଣ୍ଟାକ୍ଟ କରୁନ୍, ନାଇଁ ଆଜ୍ଞା? ହଁ। ବହୁତ ବଢ଼ିଆ, ବହୁତ ବଢ଼ିଆ। ଇଟା 1450। ଆଜ୍ଞା, ଆପଣର ସ୍ପିଡ୍ ପୋଷ୍ଟ ହେବା କି ନର୍ମାଲ ପୋଷ୍ଟ ହେବା ଇଟା? ସ୍ପିଡ୍ ପୋଷ୍ଟ ହେବା ନା? ଦେଖୁନ୍, କଲେକ୍ସନ ଦେଖୁନ୍। ଇତାର ବି କାମ ଦେଖମା। ଇଟା କେତେ ପଡ଼ବା? ଇଟା ହେଲେ ସେମ୍ ରେଟ୍, 1450। 1450। କେତେରୁ କେତେ ସାଇଜ୍ ଭିତରେ ମିଲିଯିବା ଆମକୁ, ଆପଣଙ୍କନୁ? ଯେନ୍ ସାଇଜ୍ ଆପଣ ବଲବେ, ଯେନ୍ ସାଇଜ୍ ବଲବେ, ସାଇଜ୍। ମିଲିଯିବା ନାଇଁ? ଦେଖୁନ୍, ଆରେ, ଇଟା ଦେଖୁନ୍, ଇଟା ଟିକେ ଛୋଟ ସାଇଜ୍ ବାଗି ଲାଗୁଛେ। ନା, 40 ସାଇଜ୍। ଇଟା 40 ସାଇଜ୍ ହେ। କେତେ ହେବା ଇଟା? ଇଟା 1500। 1500 ଆଏବା। ଦେଖୁନ୍, ସବ୍ ପଶାପାଲି କାମ ହେଇଛେ। ଇଟା କାଁ ବୋଇଲେ? ଆଉ ଗୁଟେ ଡିଜାଇନ ନାଇଁ? ସବୁଥି ଇଟା ଦେଖୁନ୍, ଇଟା କେନ୍ତା ହେଇଛେ ଦେଖୁନ୍। ସବୁଥି ଅସ୍ତର କାମ ହେଇଛେ। ଇଟା କେତେ ପଡ଼ବା? ଇଟା 1500। 1500, ମାତ୍ର 1500 ହେ। ଦେଖୁନ୍, ଆଜ୍ଞାକର ନିଜ ଷ୍ଟିଚିଂ କରାଲାଟା। ଇଟା ଗୁଟେ କାଁ ସାଇନିଂ ହଉଛି? ଲେହେଙ୍ଗା। ଲେହେଙ୍ଗା। ଓ ଭାଇ, ଏତଲେ କେହେ ନାଇଁ ଦେଖି ଭିଡିଓ ଥି। ଦେଖୁନ୍, ସମ୍ବଲପୁରୀ ଲେହେଙ୍ଗା ପାର୍ଟି ଲାଗି ସବସେ ବେଷ୍ଟ କଲେକ୍ସନ। ଆଜ୍ଞା, ଇତାର କେତେ ରେଞ୍ଜ ରଖିଛନ୍? ଏଟା ଅଛି ଆମର 2500ରୁ ଷ୍ଟାର୍ଟିଂ ଅଛି। 2500ରୁ ଷ୍ଟାର୍ଟିଂ ହେ। ଠିକ୍। ଏଟା ଆମର ଉଢ଼ନି ବି ହେ। ଉଢ଼ନି ବି ହେ। ଇ ଲେହେଙ୍ଗାର ଉଢ଼ନି। ଠିକ୍। ଆଉ? ତାପରେ ଏଥର ଇଟା କାଁ ବୋଲସନ୍ ଯେ, ତାର ଜ୍ୟାକେଟ୍। ଜ୍ୟାକେଟ୍, ଠିକ୍। ତ 36 ର। କେତେ ବୋଇଲେ? 36, ଏଇଟା 36 ସାଇଜ୍। 36 ସାଇଜର ନାଇଁ? 36। ଠିକ୍। ତ ଏଇଟା କେତେରୁ ଷ୍ଟାର୍ଟିଂ ବୋଇଲେ କି? ଏଇଟା 2700। 2700ରୁ ଷ୍ଟାର୍ଟିଂ ହେ ନାଇଁ? ଏଇଟା ବେଲେ ବାହାରବା ସବୁ। ଆଚ୍ଛା, ଦେଖୁନ୍। ଦେ, ଠିକ୍। ହଉ ତ ଆଜ୍ଞା, ଏଥର ମୁଇଁ ବାହାରୁଛେଁ, ଆଉ ଆପଣଙ୍କ ସାଙ୍ଗେ ଗୁଟେ ବହୁତ ଜଲ୍ଦି ନୂଆ ଭିଡ଼ିଓରେ ଭେଟଘାଟ ହେବା। ଜୁହାର ଆଜ୍ଞା।